କାମ ପଡ଼ି ଯାଇଛେ କା? ବେଲେ ଆଜି ସେଠି ଭେଟଲା ପୁରା ସବୁ। ତ ଦେଖୁନ୍, ଇନ ପଣସ ଦୁଇ ଚାରିଟା ଥିଲା ଯେ, ଇନ ଗୁଟେ ଫଲି ଥିଲା ଯେ, କେନ୍ ଚୋରେଇକିନା ଏଟା ଆଲ୍ଟିକିନା ନେଇଯାଇଛେ। ଏଡ଼େ ବି ଚୋର୍ ଅଛନ୍ ଆଜକାଲ, ପଣସ ବି ଚୋରଉଛନ୍ ତ, ବୁଝଲେ ତ। ଆଉ କାଣା କହେବେ, ଦେଖୁଛନ୍, ଟିକେ ଛାଡ଼ି ଦେଇକିନା। ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆଜି ସକାଲୁ ବ୍ଲଗ୍ ଷ୍ଟାର୍ଟ ହଉଛେ। ତ ବର୍ତ୍ତମାନ ଟାଇମ୍ ହେଇଗଲା ନା 8:30। ଖରା ଯେନ୍ତା ବଢ଼ିଛେ ଯେ ଦେଖି ପାରୁଥିବେ। ତ ଆଉ କାଣା କରାଯିବା, ଖରାରେ ବି ବାହାରବାକେ ହିଁ ପଡ଼ବା। ତ ଆଶା କରୁଛେ ଆପଣ ବି ଭଲରେ ଥିବେ, ସୁସ୍ଥରେ ଥିବେ। ଖରାରେ ବାହାରକେ ବାହାରନ୍ ନାଇଁ, ଭାରି ଡେଞ୍ଜର ହେ। ଟିକେ ଥଣ୍ଡା ପଡ଼ଲା ବେଲେ ବାହାରନ୍, ଯେ କାମରେ ଅଛେ ସକାଲୁ କରନ୍, ହେଲେ ସନ୍ଧ୍ୟାରେ କରନ୍। ତ ଫିଲହାଲ ଆଜି ମୁଇଁ ବାହାରବି ଆଟିଗାଁ। ଆଟିଗାଁରେ ବହୁତ ସାରା କାମ ଅଛେ। ତ ସେନ ଗଲା ପରେ ମୁଇଁ ଦେଖାବି ମୁଇଁ କାଣା କାଣା ଆପଣମାନେ ମାନେ କରୁଛେଁ, ସେନ ଗଲା ପରେ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ଭଦ୍ର ଦାସ ଆପଣଙ୍କୁ ସ୍ୱାଗତ କରୁଛେଁ ମୋର ନୂଆ ବ୍ଲଗ୍ରେ। ତ ଇ ବ୍ଲଗ୍କେ କଣ୍ଟିନ୍ୟୁ କରନ୍। ତ ଆଜି କାଣା ହଉଛେ ମୁଇଁ ଆପଣମାନ ସାଙ୍ଗେ ସେୟାର କରୁଛେଁ। ତ ଫାଇନାଲି ଫ୍ରେଣ୍ଡସ୍, ରେଡି ହେଇକିନା ବାପା ମୁଇଁ ବାହାରି ପଡ଼ନୁ ଆଟିଗାଁ। ତ ଖରା ଯେନ୍ତା ହଉଛେ ଯେ ନାଇଁ କହନା, ମୁଡ୍ ଖରାପ। 9:30 ହେଇଛେ, ଯେନ୍ ଖରା ଯେ ନାଇଁ କହନା। ତ ପହଲେ ଚଲ ଆଟିଗାଁ ଯାଉଁ, ଆଟିଗାଁ ଗଲା ପରେ फिर मिलते हैं ब्रेक के बाद। ତ ଗାଇଜ୍ ଦେଖ, ମୁଇଁ ଯାଉଥିଲି, ମୋର୍ ଫଲୋଅର୍ସ ଗୁଟେ ମୋକେ ଦେଖା ହେଇଗନ ଏଇଟା। ତ ସେ ଭାଇ ପେନ୍ ଗାଁ ରେ, ବୁଝଲେ, ଫଲୋଅର୍ସ ଗୁଟେ ଦେଖା ହେଇଗଲା, ମୁଇଁ ବାଇକ୍ରେ ଯାଉଥିଲି, ଆଉ ସେ ମୋକେ ଡାକଲେ। ତ ଭାଇ, ମୋର୍ ସବ୍ ଭିଡ଼ିଓ ଦେଖ ତ। Thank you, thank you. ତ ଗାଇଜ୍, ଫାଇନାଲି ଆମେ ଆସିକିନା ପହଞ୍ଚି ଗଲୁ ଆଟିଗାଁ। ଏଇଟା ଦେଖି ପାରୁଥିବେ ଆମର ଆଟିଗାଁର RI office. RI ଅଫିସରେ ଆମକେ କାମ ଅଛେ, ମାଲଗୁଜାରୀ ବାନ୍ଧବାର ଅଛେ। ତ ପହଲା ଆମେ ଏଣ୍ଟ୍ରି କର୍ମା RI office. ମୁଇଁ ଟିକେ ଆପଣମାନକେ ଦେଖଉଛେ, ଆମର ଆଟିଗାଁ ଜୋନ୍ରେ ଯାଉଛେ, ତ ଆଟିଗାଁ RI office ଆମକେ ଆବାକେ ପଡ଼ସି। ତ ଫିଲହାଲ ମୁଇଁ ଭିତରକେ ଯାଇକିନା ଦେଖାବି। ବାକି ଟାଇମ୍ ତ 9:30 ହେଇଛେ ବଲନୁ, ଏବେ ଏବେ ଆସୁଛନ୍ ଅଫିସ ପତର, କାଁ ଯେ ଖରା ବି ଯେନ୍ ହିସାବରେ ହଉଛେ ଯେ ଫ୍ରେଣ୍ଡସ୍, ମୁଡ୍ ଖରାପ ହେ। ତ ଫାଇନାଲି ଦେଖି ପାରୁଥିବେ, ଆମେ ଆଇଲା ପରେ ବାବା ବସିକିନା RI ସଙ୍ଗେ ଡିସ୍କସନ୍ କରୁଛନ୍ ଯେ ଆମର କେତେ ମାଲଗୁଜାରୀ ବାନ୍ଧଲେ କାଣା ହେବା ବୋଲିକିନା ସେ ଡିସ୍କସନ୍ ତାକର କରୁଛନ୍। ତ ଆମର ବାବା ଡିସ୍କସନ୍ ଗୁଟେ ଅଲଗ ପ୍ରକାର, ଆପଣ ମାନେ ଯିଏ ଜାନିଛନ୍ ସେ ଜାନିଥିବେ ନା, ବୁଝଲେ, ଫ୍ରି ଷ୍ଟାଇଲ ନେ। ତାପରେ ଆମେ ସେନୁ କାମ ଫାମ ସାରିଦେନୁ RI ଅଫିସରେ। ଫ୍ରେଣ୍ଡସ୍, ପଲେଇ ଆଇନୁ ବଜାର। ଏଇଟା ଦେଖି ପାରୁଥିବେ ଯେନ୍ଟା କି ଆଟିଗାଁର ବଜାର। ଇ ବଜାରରେ ଶାଗ ଡାଲ ଏତେ ଶସ୍ତା ଯେ ନାଇଁ କହନା। ବାକି ଇଟା ଲୋକାଲିଟି, ଇ ଯେତ୍କି ବଜାରରେ ଲୋକମାନେ ଆସୁଛନ୍, ଇଟା ଲୋକାଲ ପନିପରିବା ସବୁ ଯେତ୍କି ସାମାନ। କାଁ ଯେ ଖରା ଟାଇମରେ ଆପଣ ମାନେ ଜାନନ୍ ଯେ ବଜାରରେ ହିଁ ଆସବେ ମାନେ ଫ୍ରେଶ ପନିପରିବା ମିଲି ପାରବା। ତ ଫିଲହାଲ ଆମେ ଭାବଲୁ ଯେ ଚାଲନ୍, ସେତ୍କି ଭିତରେ ଦେଖା ହେଇଗଲା ଆମର କର୍ଣ୍ଣ। ଏ କର୍ଣ୍ଣକେ ଟିକେ ମୁଇଁ କଥା ହେଇ ଦଉଛେ, କାଏଁ ମୁଇଁ ପଚରୁଛେ, ଆପଣ ମାନେ ଟିକେ ଶୁଣନ୍। ଖୋଲା ଅଛି କି? କେନ୍ ରାସ୍ତା? ଇ ପାଖରଟା ତ। ମୁଇଁ ତ ଯାଇଥିଲି, ଏଟା ବନ୍ଦ ଅଛି। ଭିତରେ ଦେଖୁଛି। ଇଏ ଦୁକାନ ନାଇଁ ଖୋଲବା। ମେଡିସିନ ପତ୍ର ଦଉଛେ ତ। ତ ଗାଇଜ୍, କର୍ଣ୍ଣ ସାଙ୍ଗେ କଥାବାର୍ତ୍ତା ହେଇଗଲା। କର୍ଣ୍ଣ ସାଙ୍ଗେ କଥା ହେବା ମାନେ କର୍ଣ୍ଣ ଆସିଥିଲା ମେଡିକାଲ। କାଏଁ ଯେ ଜାନିଛନ୍ 20 ତାରିଖ ଦିନ ମେଡିକାଲ ଷ୍ଟୋର ବନ୍ଦ ବୋଲିକିନା ଆଗରୁ ମୁଇଁ ଷ୍ଟାଟସ୍ ବି ଛାଡ଼ିଥିଲି ଆର୍ ଆଗରୁ ନ୍ୟୁଜ୍ରେ ବି ଦେଇଥିଲା। ତ ମୋର୍ ବି ମେଡିକାଲରେ କାମ ଥିଲା ବୋଲିକିନା ମୁଇଁ ଗଲି ଯେ ଦୁକାନ ବନ୍ଦ ଥିଲା, କିନ୍ତୁ ସେ କେନ୍ତା କିନା ସର୍ଟକଟ୍ ମେଥଡ ଧରିଦେଲା ଆଉ ସିଧା ପଲେଇ ଗଲା ଯେ ତାର୍ ମେଡିକାଲରେ କାମ ହେଇଗଲା। ତ ସେ ସେଟା କହେଲା ଯେ ନାଇଁ, ଖୋଲା ହେଇଛେ ବୋଲିକିନା। ବାକି ଯେନ୍ଟା କି ଏମର୍ଜେନ୍ସି ଲାଗନି ମାନେ ମେଡିକାଲ ମାନେ ଯେନ୍ଟା କି ତାଙ୍କର ଘରେ ଏକା ମେଡିସିନ ଦଉଥିଲେ। ତାପରେ ଫିଲହାଲ ଏନ କଥା ହେଇ ସାରିଲା ପରେ ପୁରା ରାଉଣ୍ଡ ଟିକେ ମାରବି ବୋଲିକିନା ମୁଇଁ ପଲେଇ ଆଇଲି ଯେନ୍ଟା କି ଆଟିଗାଁ ବଜାରର ଭିତରକେ। ତ ଫିଲହାଲ ଆପଣ ମାନେ ଦେଖିପାରିଲେ ଏ ଯେନ୍ ଭିଜୁଆଲଟା। ବାକି ଖରା ଯେନ୍ତା ହଉଛି ଯେ ଫ୍ରେଣ୍ଡସ୍, ନାଇଁ କହନା। ବର୍ତ୍ତମାନ ତ ସମୟ 10ଟା ହେଇଗଲା ନା, ଦେଖିପାରୁଥିବେ ଆମଠୁ ଆରମ୍ଭ କରି ଭେଣି ଫେଣି ଯାହା ଅଛେ ଆପଣ ଜାଣିଥିବେ, ପନିପରିବାରେ ଜୋର ଜବରଦସ୍ତ ଆର୍ ପୁରା ଫ୍ରେଶ ପନିପରିବା ଦେଖିପାରୁଥିବେ। ବାକି ଗୁଟେ ଜିନିଷ ଇନ ଫିଲ୍ କରୁଛେ ଫ୍ରେଣ୍ଡ, ପଇସା ଜୀବନରେ କାଣା ନାଇଁ କରେ। ଦେଖ, ଦୁଇ ପଇସା ଲାଗିନି ଏତେ ଖରା ହଉଛେ, ଲୋକ୍ ଯେନ୍ ହିସାବରେ ଇଟା ଗରମ ନେ ବସିଛନ୍ ଯେ ମୁଡ୍ ଖରାପ ହେ। ମୁଇଁ ଇନ ଛନେ ବୁଲିଦେଲି ଯେ ଝାଲ ମୁଡ୍ ଘସରି କିନା ମରି ଯିବାର ବେଲ୍ ନାଇଁ। ତ ଦେଖିପାରୁଥିବେ, ଇ ଲୋକେ ଦେଖୁଛନ୍, ଏଇ ବଡ଼ମା ଗୁଟେ ତରବୁଜ ବିକୁଛନ୍ ଯେ ଏତେ ଖରା ନେ ମୁଡ଼େ ଟୁଆଲ ଗୁଟେ ଦିକିନା ବସିଛନ୍। ତ କାଣା କରବେ ଦେଖୁଛନ୍ ତ, କାଁ ଯେ ଯଦି ବିଜନେସ୍ ବି ନାଇଁ କରବେ ଆର୍ ଦୁଇ ପଇସା ନାଇଁ ପାଇବେ ବେଲେ ପରିବାର ହେଲେ କେନ୍ତା ଚଲବା? ତ ଭାରି କଷ୍ଟ ହେ ଦୁନିଆ ନେ। ସେଥିର୍ କାଜେ ଇଟା ସବୁ ଏତେ ତ ଗାଡ଼ି ଗୁଡ଼ା ବି ପେଲି ଦଉଛନ୍, କାଣା କରବେ? ଆର୍ ଦେଖିପାରୁଥିବେ ଇଟା ଏନ୍ତା କିଛି ସିଚୁଏସନ୍। ବାକି ଖରା ଲାଗନି ଲୋକ୍ ବି ପଲେଇ ଯାଉଛନ୍ ନା, ନାଇଁ ରହବାର୍ ନା। କାଏଁ ଯେ ସକାଲୁ ଏକା ବଜାର ଚାଲିଥିଲା, ବର୍ତ୍ତମାନ ତ ଟାଇମ୍ 10:30 ହେଇଗଲା ନା, ତ ସେଥିର୍ ସକାଶେ ଲୋକ୍ ଖରାକେ ସହି ନାଇଁ କରିକିନା ଫଟାଫଟ ଫଟାଫଟ ଯିଏ ଯେନ୍ତା କିଣିନେ ସେ ବି ଚାଲନେ। ତ ଆମେ ବି, ବାବା ଯାଇଛନ୍ ମାର୍କେଟ ନେ, ସେ ଘିନୁଛନ୍ ଇବାରେ କିନ୍ଦ୍ରି, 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 କିନ୍ଦ୍ରି। ଏବେ ମକେ ଖୋଜବାକେ ପଡ଼ବା। ସେ କେନ ଅଛନ୍ ଯେ ନେଇ କହନା, ପୁରା ରାଉଣ୍ଡ ମାରିକିନା ସେ ଘିନି ବୁଲୁଛନ୍। ତ ଚାଲନ୍, ଇଆଡ଼େ ଦେଖୁଛନ୍ ତ ଏତେ ଖରା ନେ ବଡ଼ମା ଗୁଟେ ଇଟା ଚିଙ୍ଗରି ଝୁରି ବିକୁଛନ୍ ଛତା ଧରିକିନା। କେଡ଼େ କଷ୍ଟ ଫ୍ରେଣ୍ଡ ନେଇ କହନା, ଦୁନିଆ ନେ ବଞ୍ଚବାକେ ହେଲେ ସଂଘର୍ଷ କରବାକେ ପଡ଼ବା। ଇଆଡ଼େ ଦେଖି ପାରୁଥିବେ, ଦେଖୁଛନ୍ ତ, ଯାହା ପନିପରିବା ଅଛେ ଲୋକ୍ ଫଟାଫଟ ଘିନି ଦିକିନା ଏଟା ପଲଉଛନ୍। ଫାଇନାଲି ମୁଇଁ ବାବାକେ ପାଇଗଲି। ସେତ୍କି ଭିତରେ ଦେଖୁଛ ପରଲା ଦୁଇଟା ଧରିକିନା କିନ୍ଦ୍ରୁଛନ୍। କାଁ କାଜେ କି ପରଲା ନେ ଆମକେ ଆମପଟି ବନାବାର ଅଛେ। ଫାଇନାଲି ଆମର ବଜାର ଫଜାର ପୁରା ଅଲରେଡି ସରିଗଲା। ଏକ ବ୍ୟାଗ ବଜାର ହେଇଗଲା, ବ୍ୟାଗ ଧରିକିନା ଆମେ ସିଧା ବାହାରି ପଡନୁ। ଫିଲହାଲ ତ ଗାଇଜ, ଆମେ ବଜାର ସରେଇକିନା ପଲେଇ ଆନୁ, ଏଇଟା ବଲନ ଖେତ୍କେ ଆନୁ। ତ ଖେତ୍ରେ ଗୋଟେ ଜିନିଷ ଦେଖୁଛେଁ, ଇନ ଗୋଟେ ପଣସ ଫଲି ଥିଲା। ଦେଖୁନ୍, ଇନ ପଣସ ଦୁଇ ଚାରିଟା ଥିଲା ଯେ, ଇନ ଗୋଟେ ଫଲି ଥିଲା ଯେ, କେନ୍ ଚୋରେଇକିନା ଏଇଟା ଆଲ୍ଟିକିନା ନେଇଯାଇଛେ। ଏଡ଼େ ବି ଚୋର୍ ଅଛନ୍ ଆଜକାଲ, ପଣସ ବି ଚୋର୍ ଅଛନ୍ ତ, ବୁଝଲେ ତ। ଆଉ କାଣା କହେବେ, ଦେଖୁଛନ୍, ଟିକେ ଛାଡ଼ି ଦେଇକିନା ଗଲେ ଇ ଲଗେ ପୁରା ଚୋର୍ ଲାଗି ଯାଉଛନ୍। ସେଟା ମୁଇଁ ସବୁବେଲେ ଏଇକିନା ଶୋଉଥିଲି, ରହୁଥିଲି ଇ ଲଗେ, କେତେ ଜଲ୍ଦି ଏଇକିନା ମୁଇଁ ଗଲା ପରେ ଚୋରେଇକିନା ନେଇଯାଇଛନ୍। ଆଉ କାଣା କରାଯିବ ଆଉ, ଆମ୍ ଟିକେ କଲେକ୍ସନ୍ କରିଦେଇକିନା ଯିବା କଥା। ଟୋଟାଲ ହେଦେ ଏଇଟା ବି ପଡ଼ି ଯାଇଛେ ଏଇଟା। କେନ ରଖିଥିଲ? ହେ ଦେଇବାର ପଡ଼ିଛେ। ଏଇଟା ସବ୍ ପଡ଼ି ପୁଡ଼ା କିନା ଅପତରା ହେଇଯାଇଛେ। ଫାଟି ଫୁଟା ଯାଉଛେ ନା, ଏଡ଼େ ବଡ଼ ମାନେ ହେଇଛେ ଆମ୍ ଯେ ପୁରା ଏଇଟା ସବ୍ ପଡ଼ିଗଲେ ଫାଟି ଯାଉଛେ। କୁଇଲା ଡାଡ଼ା କୁଇ ଯାଇଛେ। ହେରେ ଦେ, ହେଟା ଫାଟି। ହଏ, ହଏ। ତ ଗାଇଜ, ଆମ୍ ଯେନ୍ ହିସାବରେ ହେଇଛେ ଆଉ ନେଇ କହନା, ମୁଡ୍ ଖରାପ ହେ। ବାକି କାଁ କରବେ, ଆମ୍ ଥିଲେ ସବୁ ଜାଗାରେ ଆମ୍ ଅଛେ, ସବୁ ଗଛରେ ଅଛେ ଆଭେଲେବୁଲ୍ ଆମ୍, କିନ୍ତୁ ଆମ୍କେ ମାର୍କେଟରେ ବିକି ନାଇଁ ହେବାର୍। କାଁ ଯେ ଘରେ ଘରେ ପୁରେ ପୁରେ ଆମ୍ ହେଇଗଲା ନା, ଯେନ୍ ହିସାବରେ ହଇରାଣ ଯେ ନେଇ କହନା। ଖାଲି ଇଟା କୁହି ସଡ଼ି ଯିବାର ଛଡ଼ା ଆର୍ କିଛି ନାଇଁ ନା। ଭାରି ମିନିମମ୍ ବି 50 କୁଇଣ୍ଟାଲ ପ୍ଲସ୍ ଆମ୍ ହେବା, ସବୁ ପାଚି ପାଚିକିନା ଇଟା କୁହିକିନା ପଡ଼ି ଯାଉଛେ ନା। 50 କୁଇଣ୍ଟାଲ ଆମ୍କେ ନା ଖେଇ ପାରବେ ନା କାଣା କରି ପାରବେ କହନ୍। ଭାରି କଷ୍ଟ ଏଇ ବର୍ଷେ ଯେ। ଗଲା ବର୍ଷ ଆମ୍ ଟୋଟାଲି କେନ୍ ଏରିଆ ବି ନାଇଁ ହେଇଥାଇ, ତ ଇ ବର୍ଷେ ସବୁ ଏରିଆରେ ଆମ୍ ହେଇଗଲା, କାଣା କରବେ? ସେଥିର୍ ସକାଶେ ଭାରି ଏ ମାର୍କେଟରେ ବି ଆମ୍ ବିକ୍ରି ନାଇଁ ହେବା। ତ ଦେଖୁଛନ୍ ତ ଏଟା ସବୁ ପଡ଼ି ପଡ଼ି ଯେନ୍ତା ହେଇଯାଉଛି ଯେ ନେଇ କହନା, ମୁଡ୍ ଖରାପ ହେଇଯାଉଛି। ତ ଚାଲନ୍ କାଣା ଆମ୍ ଫାମ୍ ଟିକେ କଲେକ୍ସନ୍ କରିଦେନୁ, ଏବେ ସିଧା ଘରକେ ଯଉନା। ଖରା ଯେନ୍ତା ହଉଛେ ନେଇ କହନା, ମୁଡ୍ ଖରାପ। ବର୍ତ୍ତମାନ ଟାଇମ୍ 9:30 ହେବା, 9:30ରେ ଇ ମାତ୍ରାରେ ଖରା, ମୁଡ୍ ଖରାପ। ଏବେ ବି ଏକା ଖୁବ୍ ନାଇଁ ହେଲେ ବି ମାନେ 36-37 ଡିଗ୍ରୀ ହେଇଯାଇଥିବା ନା, ଯେନ୍ତା ଖରା ଦଉଛେ ଯେ। ତ ଇନୁ ପଲାବାଟା ହିଁ ବେଟର ରହେବା। ଆମ୍ ପଡ଼ି ଚାଲିଛେ କେଁ? ବେଲେ ଆଜି ସେଠି ବେଟଲା ଆମ୍ ପୁରା ସବୁ। ତ ଗାଇଜ, ଦେଖୁଛନ୍ କେନ୍ତା ବନା ଚାଲିଛେ, ଦେଖୁଛନ୍, ଏଇଟା ଆମ୍ ପଟି ହେବା ଏଇଟା। ଏଇଟା ପୁରା ଗେଡ଼ା ଲଗେଇକିନା ପୁରା ଆମ୍ ପେଟି ଆନିକିନା ଏଇଟା ସବୁ ଚଲେଇଛନ୍। ସବୁ ଆମ୍ ଗଦା ହେଇଛେ ଏଇ ବାଟେ। ଏଇଟା ସବୁ ଶୁଖା ଯିବା, ଏଇଟା ପାଲ୍ ଘିନି ଆନିଥିନୁ। ଇ ପାଲ୍ ନା ସବୁ ଏଇଟା ଶୁଖା ହେବା। ଏଇବାର ଦେଖୁଛନ୍ ଗୋଟେ ରାଉଣ୍ଡ ବନା ନା, ଏଇଟା ଗୋଟେ ରାଉଣ୍ଡ ବନା ହେଇଛେ, ଇଆଡ଼େ ଶୁଖା ହେଇଛେ ରାଉଣ୍ଡ ରାଉଣ୍ଡ। ଏଇଟା ଦେଖୁଛନ୍ ତ, ଏଇଟା କେନ୍ତା ଶୁଖା ହେଇଛେ ଦେଖୁଛନ୍। ଏଇଟା ଚମ୍ପାପତି ସବୁ ବନା ହେଇଛେ ଏଇଟା। ଏଇଟା ଛେନ୍ ଏଇଟା ପୁରି ଗଲା ନା ଏଇ ବାଟେ ଯେତେବେଳେ ଶୁଖା ହେଇଛେ ଯେ। ତ ଗାଇଜ, ଦେଖି ପାରୁଥିବେ ଯେନ୍ ହିସାବରେ ଏଇଟା ଆମ୍ ସୋଲା ଶୁଖା ହେଇଛେ ଯେ ନେଇ କହନା। ଆମର୍ ଦେଶିଆ ଭାଷାରେ ଯଦି ଏଇଟାକେ କହୁଁ ବୋଲେ ଚମ୍ପାବତୀ ବୋଲସନ୍ ପରେ ବୁଆ। ଏବେ ଚମ୍ପାବତୀ ନେଇ ହେବାର୍ ତା ବଲନୁ, ଯେତେବେଲେ ପୁରା ଶୁଖିଯିବା ହେତେବେଲେ ଚମ୍ପାବତୀ ହେଇଯିବା। ତ ଫ୍ରେଣ୍ଡସ୍, ଘରକେ ପଲେଇ ଆନୁ ଖେତରୁ ଆମ୍ ଫାମ୍ ସବୁ କଲେକ୍ସନ୍ କରିକିନା। ଯେନ୍ ହିସାବରେ ତ ଦେଖଲେ ତ ଆମ୍ ଯେନ୍ତା ପଡୁଛେ ପାଚିକିନା ନେଇ କହନା, ମୁଡ୍ ଖରାପ ହେଇଯିବା। ତ ସବୁ ଆମ୍ ଏଟା ଅନା ହେଇଛେ, ତ ସବୁକେ ଆମ୍ ପଟି ବନାଯିବା ଆଉ ଚମ୍ପାବତୀ, ଆର୍ କିଛି କାମ୍ ନାଇଁ। ଆର୍ ଯାହା କଞ୍ଚା ଶୁଖା ଅଛେ ସବୁ ଆମୁଲ୍ ହେବା। ଆର୍ କାଣା କରାଯିବା, ଖରା ଯେନ୍ ମାତ୍ରାରେ ହେଇଛେ ଯେ ଘରୁ ତ ଆଉ ବାହାରି ନାଇଁ ଯାଏ। ମୁଡ୍ ଖରାପ, ଏବେ ଗାଧି ପାଧିକିନା ସିଧା ଶୁଇଥିବା କଥା। ବାକି ଗୋଟେ ଜିନିଷ, ଫ୍ୟାନ୍ ବି କାମ୍ ନାଇଁ ଦେବା। ମାନେ କାଲିଠାରୁ ଯେନ୍ ହିସାବରେ ଖରା ହଉଛେ, ଫ୍ୟାନ୍ ବି ଟୋଟାଲି ହିଁ କାମ୍ ନାଇଁ ଦେବା। ଭାରି ମୁଡ୍ ଖରାପ ହେ। ତ ମାନେ ରହି ନାଇଁ ହେବାର୍ ନା। ଆଉ କାଣା କର୍ମା ଫ୍ରେଣ୍ଡ, ଏବେ ଗାଧା ଗୁଧି କରିକିନା ଟିକେ ଫ୍ରେଶ୍ ହେଇଯିମା, ଫ୍ରେଶ୍ ହେଇକିନା ଖାନା ଖାଇକିନା ଡାଇରେକ୍ଟ ଶୁଇମା, ସନ୍ଧ୍ୟା ନେକା ଉଠମା। ତ ଫ୍ରେଣ୍ଡସ୍, ଇ ଭିଡ଼ିଓ ଏତ୍କି ଏକା ଥିଲା ବଲୁନ୍। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ଇ ଭିଡ଼ିଓକେ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓ ଦେଖା ହେବା, ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।